रुको जरा, सबर करो। ହେଲୋ, ହାଏ, ନମସ୍କାର, ଜୟ ମା ସମଲେଇ। ତ ଗାଏସ୍, IPS officer ହେବାର୍ ଲାଗି ବହୁତ ପାଠ ପଢ଼ବାକେ ପଡୁଛେ। କେନ୍ BA, +3, ସେ ବହୁତ ପାଠ ଅଛେ ଯେନ୍ଟା କି ପଢ଼ଲେ ବି ଚାକରି ନି ମିଲୁଛେ। ହେନ୍ତି ଗୁଟେ UP ନ ଭାଇ ଗୁଟେ 18 ବର୍ଷ IPS officer ହେଇଛନ୍। ଆପଣମାନକେ ବିଶ୍ୱାସ ନି ଲାଗୁଥିବା। ଭିଡିଓ ଦେଖାମି, ବିଶ୍ୱାସ ନି ଲାଗୁଛେ, ଗ୍ୟାରେଣ୍ଟି ଦେଖାମି ଭିଡିଓ। IPS officer, 18 ବର୍ଷ। 2 ଲକ୍ଷ ଟଙ୍କା ଦେବ ଭାଇ, ତମେ ଛେଲ୍ ବି ଚର କି ମେଢ଼ି ବି ଚର, IPS officer ହେବ। IPS। ଏନ୍ତା ଛୋଟିଆ ଚାକରି ନି ସେ, 2 ଲକ୍ଷ ଟଙ୍କା ଦିଅ, IPS officer ହୁଅ। ହେନ୍ତି UP ନ ଗୁଟେ ହେଇଛେ ଭାଇ। ଜଣେ ଭାଇ 18 ବର୍ଷ ହେବା, 2 ଲକ୍ଷ ଟଙ୍କା ଦେଇଦେଲେ, ଜଣେ ତୁଇ IPS officer ହେଇଗଲୁ। ପୁଲିସର ତା ୟୁନିଫର୍ମ ଦେଇଦେଲେ, ପିନ୍ଧିକରି ସେ ପଲେଇଗଲା ଫାଣ୍ଡିକେ। ଫାଣ୍ଡିକେ ଗଲାକେ, କେନ୍ଠାନୁ ହେଇଛୁ ବାବୁ? ମୁଇଁ ଠାନୁ ହେଇଛେ କହେଲେ, ଧରା ପଡଲା। ତ ଭିଡିଓ ଥରେ ଦେଖୁନ୍ ଆଜ୍ଞା ମାନେ। ଦେଖଲେ ଭିଡିଓଟା ଭାଇରେ, ଆମର୍ ସାଇଡ୍ ନ ବହୁତ ପାଠ ପଢୁଛନ୍, BA TA କରି କରି ବି ଆଜକେ ଘରେ ଛେଲ୍ ଚରଉଛନ୍। ଭାଇ, ତୁଇ ଅ ଆ ନୁ କ୍ଷ ତ ବି ନି ଜାନ ଭଲ୍ କରି, 2 ଲକ୍ଷ ଟଙ୍କା ଦେଲୁ ଯେ IPS officer ହେଲୁ। ଆମର୍ ଠାନେ 2 ଲକ୍ଷ କାଣା, 7 ଲକ୍ଷ ଟଙ୍କା ଦେଲେ ବି IPS officer ନି ହୁଅନ୍। IPS officer ହେବାର୍ ଲାଗି ହେଲେ ପାଠ ପଢ଼ବାର୍ ଦରକାର ହେ, ପାଠ ବି ପଢ଼ବାର୍ ଅଛେ। ନଲେଜ ନି ଥିଲେ ଚାକରି ନି ପୁଅ। ଦେଖ, ଆମେ ଆମର୍ କଥା କହେମୁ, ଆମେ ବି ପାଠ ପଢ଼ିଛୁଁ, ଆଜକେ ଘରେ ଛେଲ୍ ଚରଉଛୁଁ। ଛେଲ୍ ଆର୍ ମେଢ଼ି ଚରଉଛୁଁ। ହଁ ଦେ, ଘରେ ବସିଛୁଁ ଆମେ। ଆମେ IPS officer ହେଇପାରମୁ, ସ୍ୱପ୍ନେ ଭାବଲେ ବି ନି ହେଇପାରୁ। 2 ଲକ୍ଷ ଟଙ୍କା ମୁଇଁ ଦଉଛେ, IPS officer ହେମି। ହେନ୍ତା ଫେକ୍ଟା ହେମି ହୋ। ଭାଇରେ, ତୁଇ କେବର୍ ଭକୁଆଟେ ତୁଇ ଥିଲୁ ଯେ 2 ଲକ୍ଷ ନ ତୁଇ ଗୁଟେ IPS officer ହେବାର୍ ତୋକେ କେନ୍ତି କରି ତୋକେ ଲାଗଲା ଯେ ମୁକେ IPS officer ହେମି ବୋଲି? ବିନା ପାଠ କେନ୍ତା ତୁଇ IPS officer ହେବୁ? ତୁମର୍ ସେମ୍ କେ ବି ଜୁହାର। 2 ଲକ୍ଷ ଟଙ୍କା ନେଇକରି IPS officer ଦେଇ ଦଉଛେ ବୋଲେ ଜୁହାର ନ। UPର ଆମର ମୁଖ୍ୟମନ୍ତ୍ରୀକେ ଜୁହାର। ଭାଇରେ, କେନ୍ ଜାଗା ନ ତୁଇ ଭକୁଆ ଥିଲୁ ଯେ ମୁଇଁ ବୁଝି ନି ପାରବାର୍। ଏତେ ଭକୁଆ ତୁଇ। ଆରେ ଭାଇ, IPS officer ହେବାର୍ ଲାଗି ହେଲେ କେତେ ପାଠ ପଢ଼ବା ଦରକାର ହେ। ପାଠ ପଢ଼ବୁ, ଟ୍ରେନିଂ ନେବୁ, ଟ୍ରେନିଂ ନେଲା ପରେ IPS officer ହେବୁ। 2 ଲାଖ ଟଙ୍କା ଦେଇ ଦଉଛେ, ତୁଇ IPS officer ମୁଇଁ ହେନି ବୋଲଛୁ, ଫେକ୍ଟା ଗୁଟେ ବନ୍ଧୁକ ଗୁଟେ ଧରିଦେଲା, ବୁବରା ଚାଲଲା। ତୋକେ କେନ୍ ଜଣେ ଲୋକ୍ ବ୍ୟକ୍ତି, ଛୋଟ ଛୁଆ ବି ତୋତେ ଭାଇ ଦେଖବା ବେଲେ କହିଦେବା ଯେ ତୁଇ IPS officer କି ଛେଲ୍ ଚରଉଛେ। म्यूजिक। ତୋକେ ଦେଖିଦେଲେ କହିଦେବା ତୁଇ IPS officer କି ଛେଲ୍ ଚରଉଛେ। ଆର୍ ତୁଇ କାଣା ମୁଇଁ IPS officer ଲୁଆର ଯିବୁ ଫାଣ୍ଡିକେ, ଜେଲ୍ କେ ଯିବୁ ଆରୁ ମୁଇଁ ପୁଲିସ IPS officer ବେଲେ ତୋତେ କେନ୍ ବିଶ୍ୱାସ କରବା କେଁ କହ? ବିଶ୍ୱାସ ବି କରବେ ଭାଇ, ତୋର୍ ମୁହଁକେ ଦେଖଲେ IPS officer କହେବେ କେଁ? କହେବେ? ନେ ଏକା କହ। ତୋର୍ ବୟସ ତ 18 ବର୍ଷ। ଆର୍ ତୁଇ ଯେନ୍ତା ଦିଶୁଛୁ ଯେ IPS officer କେନ୍ କହେବା କେଁ ଭାଇ? ଆର୍ ମୁଇଁ IPS officer ହେନି ବୋଲି ତୁଇ ପଲେଇ ଯାଇଛୁ। ଭାଇରେ, କେନ୍ ଜାଗା ନ ଥିଲୁ ଭାଇ? ଆମେ ମାନେ ଏତେ ପାଠ ପଢ଼ି କରି ଆଜକେ ଛେଲ୍, ମେଢ଼ି, ଗାଏ, ଦାମୁର ଚରଉଛୁଁ। ଭାଇ, ଆଜକେ ଆମେ ନକରିଟେ ନି ପାଏବା ଆମେ। ପିଅନ କି ତମର ସିକ୍ୟୁରିଟି କିଛି ନି ପାଏବା। ଭାଇ, 2 ଲକ୍ଷ ଟଙ୍କା ଦେଲେ IPS officer ହଉଛନ୍, ମୁଇଁ ବି 4 ଲକ୍ଷ ଦେଇଦେମି, ମୋକେ କରିଦିଅ। ଆର୍ 2 ଲାଖ ଟଙ୍କା ଅଧିକାର ମୁଇଁ ଦେମି। ଆର୍ 2 ଲାଖ ଟଙ୍କା ଅଧିକା ଦେମି, ମତେ IPS officer କରିଦିଅ। କରିଦେବି, କରିଦେବ ଭାଇ। ଭାଇରେ, ଇ ଦୁନିଆରେ ବି ତୁଇ ଭକୁଆଟା ଅଛୁ ବୋଲେ କାଣା ଆରୁ କହେମି ଭାଇ। ତ ଗାଇସ୍, ଭିଡିଓ ଯଦି ଆପଣମାନକେ ପସନ୍ଦ ଲାଗବା ବେଲେ ଲାଇକ୍, ସବସ୍କ୍ରାଇବ୍ ଆର୍ କମେଣ୍ଟ ନିହାତି କରିବେ ଭାଇ, ଭିଡିଓଟା କେନ୍ତା ଲାଗଲା ଯେ। ଜୁହାର।